ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। ମୁଇଁ ପିଙ୍କି, ପିଙ୍କି ଅଲ୍ ଟାଇମ୍ ଭ୍ଲଗ୍‌କେ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡ, ଏବେ ମର୍ଣ୍ଣିଂର ନେଇକା ସକାଳର 5ଟା କେତେ ଗୁଟେ 10 କି ଏନ୍ତା କେତେ ହେଇଥିଲା। ତ ଏଇଟା ନେଇକା ଛୁଆମାନେ ନେଇକା ରେଡ଼ି ବି ହଉଥିଲେ, କାରଣ ବର୍ଷା ଆସିଯାଉଛି କିନି ଅଚାନକ। ତ ରେଡ଼ି ରୁଡ଼ା ହେଇକି ଯଦି ସ୍କୁଲର ଟାଇମ୍‌ରୁ ଆଗରୁ ଯଦି ଗଲେ ବି ଭଲ୍, ଲେକିନ୍ ଲେଟ୍ ହେଇଗଲେ ନେଇକା ଭଲ୍ ନାଇଁ। ତ ଏଇଟା ନେଇକା ସେ ଆମର ପିଣ୍ଟୁ ଯିବା ଲାଗି ବୋଲିକିରି ସେ ବେଡ଼ିଂ ବସ୍ତା ବାନ୍ଧୁଥିଲା, ଯିମି ବୋଲୁଥିଲା। ତ ଏଇଟା ଆମେ ଗାଡ଼ିର ଗୁଟେ କାଣା ଗୁଟେ କରବାର୍ ଥିଲା, ତ ଏଇଟା ଆମେ ଆସିକି ସବୁ କରୁଥିଲୁ। ତ ଏଇଟା ମୁଇଁ ଉଠିକି ନେଇକା ମୁଇଁ ଗୁଡ୍ ମର୍ଣ୍ଣିଂ କରିଥିଲି, ଲେକିନ୍ ମୋର ଭଏସ୍ ନେଇକା ପୁରା ଗୁଟେ ଶୁଇକିରି ଉଠିଲେ କେନ୍ତା ହେସି କହୁନ, ତ ସେନ୍ତା ହଉଥିଲା। ତ ସେଥିଲାଗି ମୁଇଁ ଏଇଟା ସାଉଣ୍ଡଟାକେ ମ୍ୟୁଟ୍ କରିଦେଲି ଫେର୍। ଆଉ ଗୁଟେ ଜିନିଷଟେ ଦେଖୁନ୍ ଆପଣମାନେ, ଦେଖ, ଆମେ ନିଦରେ ଉଠବାର୍ ନାଇଁ ତାହେଲେ ଠିକ୍ ସେ ଆମର୍ ନିଦ୍ ଛାଡ଼ବାର୍ ନାଇଁ ତାହେଲେ, ଲେକିନ୍ ଦେଖ, ମାନେ ପେଟର୍ ଲାଗି କେତେ ନାଇଁ କଷ୍ଟ କରବାର୍ ଲାଗି ପଡୁଛେ। ଗୁଟେ ଛୁଟିଆ ଛୁଆ ଗୁଟେ, ଆମର୍ ପୁତଲୁ ସାଇଜର ଛୁଆ ଗୁଟେ ଏଇଟା। ଆଉ ସକାଳ ଦେଖ 5ଟାରୁ ଇଏ ଆସିକିରି ଏଟା ସେଟା ଗୁଟଉଥାଏ, ମତଲବ ସେ ଜରି ଯେନ୍ ବେଟନ୍ ନେଇକା ସେମାନେ। ତ ପଇସା ଲାଗି ବୋଲି ଲୋକମାନେ କେତେ ନାଇଁ ଚିନ୍ତାରେ ଥାଆନ୍ ରାତିରେ, ହାଁ। ସକାଳ ପାଇଲା କି ନାଇଁ ପାଇଲା, ସାଙ୍ଗେ ସାଙ୍ଗେ ଉଠିକିରି ସେମାନେ ତାଙ୍କର୍ କର୍ତ୍ତବ୍ୟ କରୁଛନ୍। ତ ବହୁତ ଦୁଃଖ ଲାଗ୍ସି ଏନ୍ତାଟା। ମାନେ ଆମେ ବି ତ ସେଇ ଲେବୁଲ୍‌ର, ଆମେ ହେଲେ କେନ୍ ହାଇ ଫାଇ ଧନୀ ଯେ ସେମାନଙ୍କୁ ଆମେ କିଛି ଗୁଟେ ଡୋନେଟ୍ କରମୁ? ଆମେ ବି ତ ସେନ୍ତା। ତ ଫ୍ରେଣ୍ଡ, ଏଟା ମୁଇଁ ଆସ୍ଲା ପରେ ନେଇକା ଆଡ଼ୁ ଏଟା ନାସ୍ତା ବନଉଥିଲି, ଯେନ୍ଟା କି ସ୍ନେହା ନିଆ ଖାଇକିରି ବି ଯିବେ ଟିକେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। ମୁଇଁ ପିଙ୍କି, ପିଙ୍କି ଅଲ୍ ଟାଇମ୍ ଭ୍ଲଗ୍‌କେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ ଆପଣମାନଙ୍କର ଆଶୀର୍ବାଦ ଲାଗି। ତ ଫ୍ରେଣ୍ଡ, ଆଜିର ସୁନ୍ଦର ଭ୍ଲଗ୍‌ଟା, ଛୁଟିଆ ଭ୍ଲଗ୍‌ଟା ଷ୍ଟାର୍ଟ କରିଦେମା। ଆଉ ଯଦି କେହି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ଯଦି ଆପଣମାନେ ଆମ ଭିଡ଼ିଓ ଡେଲି ଦେଖୁଛନ୍ ତ ସବସ୍କ୍ରାଇବ୍ ନାଇଁ କରି ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଫେସବୁକ୍‌ରେ ଥିଲେ ଫଲୋ କରିଦେବେ। ତ ଫ୍ରେଣ୍ଡ, ମୁଇଁ ଏଇଟା ଆମର୍ ବାରିଆଡ଼େ ଅଛେଁ। ଆଉ ଏଇଟା ଦେଖ, ସେ ଗୁଲଚି ଚେର୍ କି କାଣା ନାଇଁ କୁହନ୍ କାଁ, ଏଇଟା ସେ ଚେର୍। ତ ପୁରା କେନ୍ତା ସେ ବରଗଛ୍ ତ ଲହ ପରି କେନ୍ତା ହେଇଛି, କେତେ ମୋଟା ଦେଖ। ବୋଲେ ଯଦି ଏଇନା ମୁଇଁ ଦଉଡ଼ି ବି ଯଦି ଝୁଲମି ନି କାଁ, ଆରାମସେ ଝୁଲି ପାରମି, ନାଇଁ ଛିଡ଼େ। ବାବୁ, ତୁଇ ପଲେଇ ଆସଲୁ? ମୁଇଁ ଯଦି ଭିଡ଼ିଓ ଅନ୍ କରିଦେବି, ହାଇ ଫ୍ରେଣ୍ଡ, ହ୍ୟାଲୋ କରିଦେବି ବୋଲେ ଜାନି ପକାସି ଭିଡ଼ିଓ ବନାଲା ମୋର୍ ମମି। କାଳେ ମୁଇଁ ଆଜି ଆସିବି କି ନାଇଁ ଆସିବି, ତ ସେ ଦୌଡ଼ି ଦୌଡ଼ି ପଳେଇ ଆଇବା, ପଳେଇ ଆସଲା। ନାନ ଟ୍ରେନ୍? ବୋଲେ ତମର ଘରେ ବି ଟ୍ରେନ୍ ଚାଲବା କାଁ? ଓହୋ, ତୋର ବାପା ତ ତୋତେ ଲାଗୁଛେ ରେଳ ମନ୍ତ୍ରୀ, ଘରେ ବି ତମର ଟ୍ରେନ୍ ଚାଲବା। ତ ମୁଇଁ ଏପଟେ ଆସିଥିଲି ଏଥିର୍ ଲାଗି କି ଲେମ୍ବୁ ହେଇଛେ କି ନାଇଁ, ଲେମ୍ବୁ ଲାଗି ବୋଲି ଆସିଥିଲି। ହଁ, ଗୁଟେ କାନରେ ପିନ୍ଧିକିରି ବୁଲୁଛେଁ ସେ ଦିନଠୁ ଦେଖ। କାଁ କର୍ମା, ଗରିବ ଲୋକ୍। ଏଟା ସେ କାଗଜି ଲେମ୍ବୁ ମାନେ ହେଇଛେ, ଯେନ୍ଟା କି ମତେ ଟିକେ ଭଲ ଲାଗେ ନା। ହାଁ? କେନ୍ ଆଡ଼େ ଦେଖିବି? ହିଆଡ଼େ ଦେଖିବି? ଓ ନୋ। ହାତରେ ନାଇଁ ହୁଏ ତୁଳି ରେ ବାପା। ଉପରେ ଅଛି ଯେ। ଧର୍, ଲେମନ ଦେ। ମସ୍ତ ଲାଗ୍ସି ଲେମ୍ବୁ ସେଣ୍ଟ। ନାଇଁ ପକାବୁ ଦେ, କେତେ କଷ୍ଟ ତୁଳିଛେଁ ଦେ। ମୋର୍ ଜି ଜାନ୍ ଲଗେଇକି ତୁଳିଛେଁ। ଆଣ୍ଟି ନେଇଯିବେ, ଆଣ୍ଟି ଚୁନ୍ନିଟା। ହେ ଆଣ୍ଟି ଚୁନ୍ନିଟା ନାଇଁ ଦେବୁ। ରସ୍ ବାହାରୁ କି ନାଇଁ ବାହାରୁ, ମତେ ଦରକାର ଅଛେ। ତୁଲବାଟା ତ ନି ତୁଲବାର, ପଡ଼ଲେ ବି ପଡ଼ିଥିଲେ ବେଶୀ ରସ୍। ଏ ମାଗୋ, ଇ ଗଛରେ ତ ବିଲକୁଲ ହେଇ ନାଇଁ। ଆଗୋ, ଚାଣ୍ଟି। ଏ ମା, ପଡ଼ିଯିବୁ ରେ ବାପା। ଏ ଗଛରେ ହେଇଛି ଯେ ବିନା ବାଡ଼ିରେ ଇଏ ତୁଳି ହବ ନାଇଁ, ବହୁତ ଭିତରେ ଭିତରେ କିରି ଅଛି। ଏ ଦେଖ, ଭିତରେ ଭିତରେ କିରି ଅଛି, ବାଡ଼ି ନାଇଁ ହେଲେ ହୁଏନି। ତ ମୁଇଁ ବାଡ଼ି ଗୁଟେ ଯୁଗାଡ଼ କରସି, ବାଡ଼ି ନାଇଁ ହେଲେ ତ ହୁଏ ହିଁ ନାଇଁ। କେନ୍ଟା? ଆଁ? ମୁଇଁ ବସେଇ ଦେଇକିରି ଯାଇଥିଲି ଭେଣ୍ଡି ଭଜା, ତ ଲେମ୍ବୁ ଟିକେ ଆଣି ଯାଇଥିଲି। ଗରମ ଭାତରେ ଲେମ୍ବୁ ଝୋଲ ଟିକେ ଚିପିକିରି ଖାଇଲେ ତାର ଗୋଟେ ଟେଷ୍ଟ ଗୋଟେ ଭଲ ଲାଗେ। ତ ମୋର୍ ଭଜାର ଅବସ୍ଥା କଣ ହେଲା ରେ ବାପା? ପୁଡ଼ିଗଲା ନା? ନାଇଁ ପୁଡ଼ିଯା, ହଉ। ଡାଲି କଲିନ, ଭାତ୍ ବି ହେଇଗଲାନ, କ୍ଷୀର ବି ଗରମ ହେଇଗଲା। ସକାଳେ ବନେଇଥିଲି ସିମେଇ ତ ଟିକେ ବଳିଛି, ଏଟା ଖାଇ ନାଇଁ। ଏଟା କାଲିର୍ କ୍ଷୀର ଆମେ କିଏ ଖାଇ ନାଇଁ, ତ ଏଟା ନେଇକା ଯେତେବେଳେ ଆଜି ଫୁଟେଇଲି ସିମେଇରେ ପକେଇବି ବୋଲି, 1 ଲିଟର ପୁରା ଏଟା ଛେନା ଛିଡ଼ିଗଲା। ତ ଏଟା ମୁଇଁ ତ ଖାଏ। ଶଳା ଭେଣେଇ ଦୁଇଟା ଯାଇଛନ୍ ଯେ ଏବେ ତକ୍ ଆସବାର୍ ନାଇଁ। ଟାଇମ୍ ହେଇଗଲାନ କେତେ ଯେ କିଏ ଜାନ। ଏ ତୁଇ ହେ ବେଗରୁ ଏଟା କାଣା କାଢୁଛୁ? ତ ପିଟିବେ ବାପା ଆସଲେ, ଜାଣିଛୁ କି ନାଇଁ? ଶୁଭମ, ରଖ, ରଖ। ସେ ତାଙ୍କର ସେ ଆରୋ ସଜେଇବାର ମେସିନର ଜିନିଷ ମାନେ ସବୁ ଏଟା କାଣା କାଣା କରୁଛି। ବାପା ପିଟିବେ ଦେ। ଜଲଦି ରଖ, ତକ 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 ନାଇଁ ମାର ଖାଇବୁ। ସବୁ ରଖ। ରଖଲୁ? ଚେନ୍ ଦେ। ଲକ୍ କର, ଲକ୍ କର, ଲକ୍ କର। ହଁ। ଘିଚ୍। ଆୟ, ଏଡ଼େ ପଳେଇ ଆୟ, ଗନ୍ଧରି। ଗନ୍ଧରି। ଏକ ନମ୍ବର ଗନ୍ଧରି। ଗନ୍ଧରି। ତୁଇ ଗନ୍ଧରି ନା? ଗନ୍ଧରି କି ନାଇଁ? ହେଁ? ଶୁଭମ ଗନ୍ଧରିଟା। କାଣା ଖାଇଲୁ କହିଦେ ଆଜି, ନାସ୍ତା କାଣା ଖାଇଲୁ? ବାବୁ? ନାସ୍ତାରେ କାଣା ଖାଇଲୁ ଆଜି? ସିମେଇ? ବାପା ଆଇଲେ ନ, ଚା। ବାପା ମାମୁଁ ଆସିଲେ ନ, ଚା। ରୁହ ବୋ, କେତେ ପି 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 କରୁଥାଅ, ଟିକେ ଟାକି ବି ନାଇଁ ପାର ଯେ। ଏଇ, ଏଇ, ମାରବ କା ମତେ? ପାନି ଗିରି, ତଲଟା ଗନ୍ଦା ହେଇଛି, ସେ ଉତରବାର ନାଇଁ ଯେ ତଳେ। ପାନି ଗିରି, ପେଣ୍ଠି ଯେ ନାଇଁ ହେବାର କାଁ? ଜୀବନଟା ଶାନ୍ତି। ଆପଣ ଖୁସି ତ? କିରେ କଳା କାହ୍ନୁ? କେତେ ଟେନସନରେ ଥିଲୁ ବୋ? ଚାଲ ଟିକେ ମତେ ନୁନରେ ବୁଲେଇ ଆନବୁ ଚାଲ। ଆମର ଗାଁ ବୁଲେଇ ନେମି ତତେ। ମୋର ମା କହିଛେ ମତେ। ଏ ବାବୁ! ବାବୁ ଗୋ! ପେଣ୍ଠି ଡାକୁଛି ଯୋ। ଡାକୁଛି ସେ। ଯେତେବେଳେ ଫଜରକେ ଚଲେଇକି ରହିବୁ ଯା। ନାନୀ, ସେ ମାମୁଁ ବୋଲି ଜାଣବାର ନାଇଁ, ନାନୀ ନାନୀ କରୁଛି ସବୁବେଳେ। ତମେ ବି ଯିବ ଭାଇ? ଆଉ ନାଇଁ ଯିବ ଏବେ ଦୁଇ ପଟ। ଯ, ସେ ଗାଡ଼ିଟା ଷ୍ଟାର୍ଟ କରିକି ରହିଛି। କାଇଁ ଯାଉଛ? କେନ୍ ଆଡ଼େ ଫେର୍? ଆଇବେ ବାପା, ଚାଲ। ଫେର୍ କାହିଁ ଗଲେ ଯେ କିଏ ଜାନ, ଦୁଇ ଜଣ ଆସିଥିଲେ, ଫେର୍ ଦୁଇ ଜଣ ସାଙ୍ଗେ ସାଙ୍ଗେ ଗଲେ ବାହାରି। ଗୁଟେ ସେକେଣ୍ଡ ବି ଘରେ ନାଇଁ ରହି, କାଣା ସେ ବ୍ରେକ୍ ୱେଲ୍ କାଣା। ପିଣ୍ଟୁ ତ ଘର୍ ବି ଆସିନି କି ପାଣି ବି ପିଇନି। ଲାଇଟ୍ ପଳେଇଛି, ନାଇଁ ନା ଲାଇଟ୍। ବହୁତ ଗରମ। ପିଣ୍ଟୁ ଆଜି ଯିବା ବାହାରି ଏବେ, ତାର ବେଡ଼ିଂ ବସ୍ତା ବାନ୍ଧିକି ରଖଲାଣି। ଆଉ ଶୁଭମ କେନ ଫୁଲେଇ ହେଇଛି ଦେଖ, ସେ ଫୁଲେଇ ହେଲେ ସବୁବେଳେ ଫୁଲେଇ ହଉଛି, ଆଉ ଯାଇକିରି ନେହାଲା ଜାଗା ମାନକେ ବସୁଛି। ବାବୁ! ଶୁଭମ! ମମି, ମୁଇଁ ଗୋଆ ଯାଉଛେ, ମୋର ଟିକେଟ ଫାଇନାଲ ହେଇଗଲା, ବାଏ। ଗୋଆ ଯିବୁ? ଗୋଆ ଯିମି, ଟିକେଟ ଫାଇନାଲ ହେଇଗଲା, ବାଏ। ଘୁମ୍, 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 ଘୁମ୍। ଚୁଟି ଝାଡ଼। ତୋର ଲମ୍ବା ବେଣୀ ଆଉ ତୋ ଚାବରି ଚାହାଣୀ। କାଣା ଅଛେ ତୁମ ମୁଣ୍ଡେ ଦେଖ। What? କେତେ ମନା ଲାଗ୍ସି। ତୁଇ ଚାକରି କଲେ ମତେ କାଣା ଦେବୁ ରେ ଚଣ୍ଡୀ? ମେହେନ୍ଦି ଦେମି। ମୁଇଁ ତୋନୁ ସୁର୍ଷ ଗୁଟେ ବି ଦାନା ଆଶା ନାଇଁ କରି, କାରଣ ମୁଇଁ ଜାଣିଛେଁ କି କେତେ ତୁଇ ଲୁଛି କୁଛି ପୁଛିଟା ଯେ। କାଣା? ମୁଇଁ ଜାଣିଛେଁ କି ତୁଇ କେତେ ଲୁଛି କୁଛି ପୁଛିଟା। ଲମ୍ବରଗିନି ଘିନିଦେମି। ମୋ ମାରରେ, ମତେ ମାରରେ, ଲେମ୍ବୋଗିନି ବୋଲେ ଲେମ୍ବୁ ଆଉ କାଟିକିରି ହେନେ ଗିନି ଦେଇଦେବୁ। ନାଇଁ, ଲେମ୍ବୋଗିନି। ଲେମ୍ବୋଗିନି ବୋଲେ କାଣା ସେଟା? ଭାତ ଖାଇବାଟା କି ତୁନ୍ଟା? ନାନୁଟେ ବି ତୁଇ କିନେ ତ ଲେମ୍ବୋଗିନି କିନି ଦଉଛେ। ତୁଇ ହେନେ ଫୁଲେଇ ହେଇଥିବୁ କାଁ? ଚପଲଟା ଘିନିଦେମି କା, ଚିନ୍ତା କରୁଛ। ହେରେ ନୁଙ୍ଗୁଳୁ। ଶୁଭମ ଫୁଲେଇ ହେଇଛି ଯେ କେନ ଲୁଚିଛି ଦେଖ, ହେନେ ହେନେ ରୁଷିଛି ହେଠି ଯାଇକିରି। ଶୁଭମ! ସେ ତାର୍ ବାପା ଗଲେ, ତାର୍ ମାମୁଁ ଗଲେ ଯେ ସେଟାକେ ନେଇକିରି ଯିବାର କଥା। ବୋଲେ ସେଟାକେ ନାଇଁ ନେଇ ବୋଲେ ସେ ଫୁଲେଇ ହେଇଛି। କେନ ଫୁଲେଇ ହେଇଛି ଯେ ଦେଖ। ବାବୁ, ଆ। ଆଲେ ମୋ ସୁନା, ଆଲେ ମୋ ଧନ। ମରି ଯାଏନ। କେନ ଫୁଲେଇ ହେଇଥିଲା। ସରି କହ। ବାବୁ, ସରି କହ। ମତେ ଦେଖ, ଏଡେ ଦେଖ। ଏଡେ ଦେଖ। ଏଡେ ଦେଖ। ଏଡେ ଦେଖ। ସରି ମମି କହ। ସରି ମମି କହ। ସରି ମମି। ଆଉ ଫୁଲେଇ ହେବୁ? ହଁ? ଆଉ ଫୁଲେଇ ହେବୁ? କିଏ କହିଛି? ସରି ମମି କହ। ଆବା ଦେ। ଚଲୋ। My baby, my cute baby, my baby. My phone, my cute phone. ଏ ଦିଦି ସାଙ୍ଗେ ବସୁ, ଆମେ ଭଜା ଦେଖି ଯାଉଛେ ଏଟା। ଲାଇଟ୍ ଆଇଲା। ତ ଫ୍ରେଣ୍ଡ, ଆଶା କରୁଛେଁ ଆଜିର୍ ଭିଡ଼ିଓଟା ଆପଣଙ୍କୁ ଯଦି ଭଲ୍ ଲାଗିଥିବା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ମାନେ ନୂଆ ଅଛନ୍ ବୋଇଲେ ପ୍ଲିଜ୍ ମନେ କରିକିରି ଲାଇକ୍ ଗୁଟେ ଗୁଟେ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଆଉ ଦୁଇ ଜଣ ଆସିଗଲେନ, ଦୁଇ ଭାଇ ବୋଲସି ନ ମୁଇଁ, ଦୁଇ ଜଣ ଆସିଗଲେନ। ତ ଖାଇବାର୍ ଲାଗି ମୁଇଁ ଏବେ ଦେଇଦେମି, ତାପରେ ପିଣ୍ଟୁ ଫେର୍ ଯିବାର୍ ଲାଗି ନେଇକା ଫେର୍ ଯିବା କି କେନ୍ତା।